ଦର୍ଶକ ବନ୍ଧୁ, ନମସ୍କାର। ଆଜି ଆମେ ଜାଣମା ଟମାଟୋ ଚାଷର ବେସିକ୍ ଇନଫରମେସନଟା, ଯେନ୍ଟାକି ଆମର୍ ଟମାଟୋ ଚାଷ କରବାର୍ ଆଗରୁ ଯେନ୍ ମଲଚିଂ ଲାଗୁଛେ, ମଲଚିଂ, ଡ୍ରିପ୍, ବାଉଁଶ, ତାର୍, ଯେନ୍ ଯେନ୍ ଇକ୍ୱିପମେଣ୍ଟ ସବୁ ଲାଗୁଛେ ଆର୍ କେନ୍ତା ଲଗାସନ୍, ସେ ବିଷୟରେ ଆମେ ଜାଣମା। ଦେଖୁନ୍, ଇଟା ଆମର୍ ଟମାଟୋ ପାଖାପାଖି 45 ଦିନର ଗଛ୍ ଇଟା। ଆଉ ଆମେ ଯେନ୍ତା ମଲଚିଂ ଦେଇଛୁଁ, କେନ୍ତା କରି ଆମର୍ ରସି ବନ୍ଧା, ଚାଲନ୍ ଆମେ ସେ ବିଷୟରେ ସବୁ ଗୁଟେ ଗୁଟେ କରି ଡିଟେଲ୍ ଭିଡ଼ିଓନେ ଦେଖମା। ଭାଇମାନେ, ଇଟା ଦେଖି ପାରୁଥିବେ, ମଲଚିଂ ସିଷ୍ଟମ୍ ହେଇଛେ, ମଲଚିଂ ଆଉ ତାର ଭିତରେ ଡ୍ରିପ୍ ସିଷ୍ଟମ୍ ଲାଗିଛେ। ଇଟା ଆମର୍ ବର୍ଷକେ ଥରେ କଲେ 25ରୁ 30 ମାର୍କ ଯଦି ଦଉଛେ ବେଲେ ବର୍ଷକେ ଗୁଟେ ଥର ଲାଗ୍ସି। ଦେଖୁନ୍, ଇଟା କରବାର୍ ଆଗରୁ ଆମର୍ କାଣା କି ନଙ୍ଗଲ ତସା ଆସେ, ନଙ୍ଗଲ ତସିକରି ରୋଟାଭେଟର ଦେଇକରି ତାପରେ ବେଡ୍ ବନା ହେଇକରି, ବେଡ୍ ଉପରେ ଆମର୍ ପାଇପ୍ ଦେଇକରି ତାପରେ ମଲଚିଂ ପେପର୍ ବିଛା ହେସି। ଇଟା ଦେଖୁନ୍, ଇଟା ହେଲା ଆମର୍ ମଲଚିଂ ଆଉ ଡ୍ରିପ୍ ସିଷ୍ଟମ୍ ଯେନ୍ଟା କହେସନ୍। ଦେଖୁନ୍, ସେ ଯେନ୍ କଲା ପାଇପ୍ଟା ଅଛି, ସେଟାକେ ଡ୍ରିପ୍ ସିଷ୍ଟମ୍ ବୋଲି କୁହାହେସି। ଇଟା ଆମର୍ 16 ଏମ୍ଏମ୍ର ଡ୍ରିପ୍ ପାଇପ୍ ଲଗା ହେଇଛେ। ସେ ଆମର୍ ଜରି ଭିତରେ ଏକା ସେଟା ରହିସି। ତାପରେ ପାଣି ଚଲାଲେ ସେନେ ଗୁଟେ ହୋଲ୍ ଅଛେ, ଆମର୍ 16 ଇଞ୍ଚରେ ଇଟା ହୋଲ୍ ଅଛେ। 16 ଇଞ୍ଚରେ ଗୁଟେ ଗୁଟେ ହୋଲ୍ ଥିଲେ ତାପରେ ସେନେ ପାଣି ଚଲାଲେ ପାଣି ବୁନ୍ଦା ବୁନ୍ଦା ହେଇକରି ପଡ଼୍ସି। ଡ୍ରିପ୍ ମଲଚିଂ ଦେଇ ସାରିଲା ପରେ କେନ୍ତା ହୋଲ୍ ମାରସନ୍, ସେ ବିଷୟରେ ଆପଣଙ୍କୁ ଗୁଟେ ଭିଡ଼ିଓ ଭଲ୍ କରି ବନେଇକି ଦଉଛେଁ, ଦେଖବେ ସେଟା। ଆଉ ଦେଖୁନ୍, ଇଟା କେନ୍ତା ହୋଲ୍ କରାହେଇଛେ, ତାର୍ ବି ଗୁଟେ ଭିଡ଼ିଓ ଅପଲୋଡ଼ କରିବି, ଯେନ୍ଟାକି ଆପଣ ଇଜିଲି ଜାଣିପାରବେ। ଏଟା ଦେଖୁନ୍, ଗଛ୍ ବୁନ୍ଦ ତଲେ ଡାଇରେକ୍ଟ ଯାଇକରି ସେ ପାଣି ପଡ଼୍ସି। ହୋଲ୍ କେତେ ସୁନ୍ଦର କରି କରାହେଇଛେ, ଏଟା ଦେଖୁନ୍। ତାପରେ ଦେଖମା ଚାଷୀ ଭାଇମାନେ, ଆମେ ବଉଁଶ କେନ୍ତା ଲଗଉଛୁଁ। ଦେଖୁନ୍, ଏଟା ଆମର୍ ବଉଁଶ ଗାଡ଼ା ହେଇଛେ, ସବୁ 6-6 ଫିଟ୍ ଗୁଟେ ଗୁଟେ ବଉଁଶ ଦିଆହେଇଛେ। ଆଉ ଫାର୍ଷ୍ଟ ଯେନ୍ ବଉଁଶଟା ଅଛି, ଆମେ କେନ୍ତା ସପୋର୍ଟିଂ କରୁଛୁଁ ଦେଖୁନ୍। ଏଟା ହେଲା ଆମର୍ ଫାର୍ଷ୍ଟ ବାଉଁଶ, ଆଉ ଫାର୍ଷ୍ଟ ବାଉଁଶ ଏନ୍ତା ରଖିକରି ସିଧା ଗାଡ଼ିକରି ତାପରେ ଯେନ୍ ବେଣ୍ଡ କରି ଉପରେ ବାନ୍ଧିଛୁଁ। ତାପରେ ଏଟା ତାର୍ ଫାର୍ଷ୍ଟ ଲାଇନ୍ଟା ଆମର୍ ତାର୍ ଦିଆହେଇଛେ। ଏ ତାର୍ ଫାର୍ଷ୍ଟ ଲାଇନ୍ ଯେନ୍ତା ଗଛ୍ 1-1 ଫୁଟ୍ ହେଲା ପରେ ବନ୍ଧା ହେସି। ତାପରେ ଆମର୍ ଆସ୍ବା ଦର୍ଶକ ବନ୍ଧୁ, ସେକେଣ୍ଡ ଲାଇନ୍। ଦେଖୁନ୍, ସେକେଣ୍ଡ ଲାଇନ୍ ଆମର୍ ଗଛ୍ 3 ଫୁଟ୍ ଲେଖା ହେଲେ ତାପରେ ବନ୍ଧା ହେସି। ଆମର୍ ଯେନ୍ଟା କି ଆମର୍ ସେକେଣ୍ଡ ଲାଇନ୍ରେ ବନ୍ଧା ହେଇଛେ। ତାପରେ ତାର୍ ଉପର ଲାଇନ୍ଟା ଦେଖୁନ୍, ଆମର୍ ଫଲ୍ କେନ୍ତା ଧରିଛେ ଗଛରେ। ଏଟା ହେଲା ଆମର୍ ଫ୍ରୁଟ୍ ସେଟିଂ କରସନ୍ ଏଟାକେ। ଦେଖୁନ୍, କେତେ ସୁନ୍ଦର ଭାବରେ ଫଲ୍ ଫଲିଛେ ଏବେ। ଯଦି ଏଇଟା ଆମେ ଯଦି ନେଇ ବାନ୍ଧମା ବେଲେ ସବୁ ଫଲ୍ ବେଲେ ଟମାଟୋ ସବୁ ତଲେ ପଡ଼ିଯିବା ଆଉ ସେଟା ପଚି ସଢ଼ି ନଷ୍ଟ ହେଇଯିବା। ଦେଖୁନ୍, କେତେ ସୁନ୍ଦର ହେଇଛେ ଏଇଟା। ଏଟା ଫୁଲ୍ କେତେ ସୁନ୍ଦର ଆଇସଛେ ଏବେ। ଏଟା ଆସବା, ଏଟା ଫୁଲ୍ ଆସଲା ପରେ ଭିତରେ ଯଦି ଆମେ ବାନ୍ଧୁଛୁ ବେଲେ ଟମାଟୋ ଗଛ କିଛି କ୍ଷତି ନାଇଁ ହୁଏ। ଯଦି ଫଲ୍ ଧରଲେ କାଣା କି ଖେନି ମନ୍ ସବୁ ଭାଙ୍ଗି ଯାଏସି, ସେଥିଲାଗି ଆମେ ଫୁଲ୍ ଧରବାର୍ ଟାଇମ୍ରେ ଏକା ଗଛକେ ବାନ୍ଧି ଦେବା କଥା। ଦେଖୁନ୍, କେତେ ସୁନ୍ଦର ହେଇଛେ ଏବେ। ଆଉ ତାପରେ ଗଛ୍ କେନ୍ତା ବାନ୍ଧସନ୍, ତାର୍ ଉପରେ ବି ଆପଣଙ୍କୁ ଗୋଟେ ଭିଡ଼ିଓ ଦେବି, ସବୁ ଡିଟେଲ୍ ଭିଡ଼ିଓରେ। ଗଛର ଯେନ୍ ଖାନିରେ କେନ୍ତା ଗଏଁଠ୍ ଦେସନ୍, ସେଟା ବି ଗୋଟେ ଅଛି, ଆପଣଙ୍କୁ ସେଟା ବି ଦେଖେଇବି। ଦେଖୁନ୍, ଏଟା ଆମେ ବାନ୍ଧବାଟା 3 ନମ୍ବର ଷ୍ଟେଜ୍ ବାନ୍ଧୁଛୁଁ। ଆଉ ଗଛ୍ କେନ୍ତା ହେଇଛେ ଦେଖୁନ୍, ଏଟା ହେଲା ଆମର ପାଖାପାଖି 12,000 ଗଛ୍ ଲାଗିଛେ। ଦେଖୁନ୍, ଏଟା ତାର୍ କେନ୍ତା ଘିଚା ହଉଛେ, ଏଟା ତାର୍ ଘିଚବା ଟାଇମ୍ର ଭିଡ଼ିଓ। ଦେଖୁନ୍, ଏଟା ଆମର ଜିଆଇ ତାର୍ ଲଗା ହେଇଛେ, 16 ଏମ୍ଏମ୍, 16 ଗେଜ୍ର ତାର୍ ଏଟା। ଦେଖୁନ୍, କେନ୍ତା ଘିଚିକିରି ବନ୍ଧା ହଉଛେ। ଏଟା ହେଲା ଆମର ଟପ୍ ଲାଇନ୍ଟା, 3 ନମ୍ବର ଲାଇନ୍ ଯେନ୍ଟା ହଉଛେ। ଦେଖୁନ୍, ତିନ୍ ଲୋକ୍ ବାନ୍ଧବାର୍ ପଡ଼୍ସି ସେଟାକେ, ଗୋଟେ ଲୋକ୍ ଆଗେ ଗୁଡ଼େଇ ନେଇକରି, ତାପରେ ସେକେଣ୍ଡ ଆମେ ପଛେ ପଛେ ସେଟାକେ ଟାଇଟ୍ ମାରି ମାରିକରି ନେବାର୍ ପଡ଼୍ସି। ଦେଖୁନ୍, କେନ୍ତା ହିସାବେ ଟାଇଟ୍ କରାହଉଛେ ତାର୍କେ। ଆର୍ ଦେଖୁନ୍, ଆମର ଟମାଟୋ ଗଛ୍ କେନ୍ତା ବନ୍ଧା ହଉଛେ। ଦେଖୁନ୍, ତାର୍ ଗଏଁଠ୍ ଯେନ୍ଟା ଦଉଛୁଁ ବେଲେ ସେ ଗଏଁଠ୍ ତାର୍ ତଲକେ ଆଉ ନେଇ ଖସେ ନା। ଯଦି ଖସ୍ବା ବେଲେ ଗଛ୍କେ ଟାଇଟ୍ ହେଇଯିବା, ଆଉ ଗଛ୍କେ ବେଲେ ଆମର୍ କିଛି କ୍ଷତି ହେବ। ଏନ୍ତି ଯଦି ଗଏଁଠ୍ ଦଉଛୁଁ ବେଲେ ଆମର୍ ଗଛ୍ର କିଛି କ୍ଷତି ନାଇଁ ହୁଏ, ଯେନ୍ଟା କି ସେ ଯେତିକି ଆମେ 1 ଇଞ୍ଚ ଖଣ୍ଡେ ଛାଡ଼ି କରି ତାକୁ ଗଏଁଠ୍ ଦଉଛୁଁ। ଦେଖୁନ୍, କେତେ ସୁନ୍ଦର ହେଇଛେ ଟମାଟୋ, କେନ୍ତା ଫଲ୍ଲାନା। ଆଉ ପାଖାପାଖି 10ରୁ 12 ଦିନ ଭିତରେ ଆମେ ଫାର୍ଷ୍ଟ ହାର୍ଭେଷ୍ଟିଂ ଷ୍ଟାର୍ଟ କରିଦେମୁ ବୋଲି ଭାବିଛୁଁ। ଦେଖୁନ୍, ଏଟା ଆମର ଫୁଲ୍ ବି ଭଲ୍ ଆସୁଛେ, ଆଉ ଫଲ୍ ତ ଫଲୁଛେ, ଆପଣ ଦେଖୁଥିବେ କେତେ ସୁନ୍ଦର ଭାବରେ ଏଟା ଫୁଲ୍ ଆଉ ଫଲ୍ ଆସୁଛେ ଏବେ। ଦେଖୁନ୍, ଏଟା ଆମର ପାଖାପାଖି 12,000 ଗଛ୍ ଲାଗିଛେ।